ଜୁହାର ସାଙ୍ଗମାନେ, ଆଜି ଆପଣମାନଙ୍କୁ ମୁଇଁ ପାଓ ଭାଜିର ରେସିପି ଦେଖାମି। ଆଉ ଇ ଭିଡିଓଟା ବହୁତ ପୁରାନା ଏ, କହେବାର୍ କେ ଗଲେ ଆମର କମେଡି ଯେତେବେଲେ ଖତମ ହେଲା, ତାର ଦୁସରା ଦିନର ଭିଡିଓ ଏ, ଯେନ୍ଟା ଆପଣମାନଙ୍କର ସାଙ୍ଗେ ମୁଇଁ ବହୁତ ଦିନ ହେଲାନ ସେୟାର ନାଇଁ କରିପାରେତେଲ୍। ତ ମାଫ କରିଦିଅ ସାଙ୍ଗମାନେ, ଲେଟ୍ ହେବାର୍ ଲାଗି ଭିଡିଓଟା। ତ ଭିଡିଓଟା ମୋର୍ନ ନାଇଁ ଥାଇ, ସେଥିର୍ଲାଗି ଆପଣମାନଙ୍କୁ ନାଇଁ ଦେଖେଇ ପାରୁଥାଇ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ସାଙ୍ଗମାନେ କେନ୍ତା ଅଛ? ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଭଲ୍ ଥିବ କହିକିରି। ଆମେ ବି ଭଲ୍ ଅଛୁଁ। ଆଉ ପୁରା ସୁଟିଂଟା କାଲି ଖତମ ହେଲା, ମାନେ 11 ତାରିଖେ କହ, ଆଜି ହେଇଗଲାନ 12 ତାରିଖ। ତ 13 ତାରିଖ ଭିଡିଓ ଆସବାର ଅଛି, ତ ପୁରା ଖତମ ହେଲା। ତ 4 ଦିନ ହେଲାନ ଯେନ୍ ମେହନତ କରିଥିଲୁ ଆମେ, ସେଟା ଖତମ ହେଇଛେ। ଆଉ 4 ଦିନ ହେଲାନ ଘରର ଅବସ୍ଥା କାଣା ହେଇଛେ ଯେ ଆପଣମାନଙ୍କୁ ଆଜି କାଣା ବତାମି। ବନ୍ଧା ଚତରା ତ ମୁଇଁ କରି ସଖିଦେଲିନ। ଆଉ କିନି 4 ଦିନ ଏନା ପୋଛା ନା ଲାଗି ଘରେ, କାହିଁ ବେଲେ ଜଲ୍ଦି ସେ ଉଠୁଥିଲୁ, ଫଟାଫଟ ଉଠିକରି କିନି ନାସ୍ତା ବନଉଥିଲି, ମାନେ ଗାଧି ବୁଡ଼ି କରି ଫଟାଫଟ ଉଠିକରି ନା ଗାଧି ବୁଡ଼ି କରି କିନି ନାସ୍ତା ବନଉଥିଲି। ନାସ୍ତା ଘାଏ ଘାଏ ଖାଇ ଦଉଁ, ତାରପରେ ନେବାର୍ ଲାଗି ଫିର୍ ବନେଇ କରି ଯାଉଁ। ଆଉ ଇଆଡ଼େ ଯଦି ଲେଟ୍ ହେଇଯିବା ତ ସିଆଡ଼କେ ଗଲେ ରାଏତ୍ ହେଇଯିବା, ଫେର୍ ସୁଟିଂଟା ନା ହୋଇ କରି କିନି ଜଲ୍ଦି ସେ ଜଲ୍ଦି ଆମେ ଖାଇବାର୍ ଲାଗି ବି ନେଇକରି ଯାଉଁ ଆଉ ନାସ୍ତା ବି କରି କରି ବେଲେ କିନି ବିଲକୁଲ ବି ମାନେ ଖାଲି ବନ୍ଧା ଚତରା କରିଦିଏ, ଆମେ ପୁଛା ବି ନାଇଁ ଲଗେଇ ପାରତେ। ଘରର ଅବସ୍ଥା ଯେନ୍ ହେଇଥିଲା ଯେ ନାଇଁ କହ, ସବୁ କପଡ଼ା ଲତା ମାନେ ବି ନାଇଁ ଧୋଉଥାଇ, ମୁଇଁ ଏନ୍ତେ ଭାଗି ଯାଉଥିଲି। ମାନେ ବହୁତେ ମେହନତ କହ, ମେହନତ ନା କଲେ ମେହନତର ତ ଫଲ୍ ନା ମିଲେ, ଆପଣମାନେ ବି ଜାନିଛନ୍। ତ ସବୁ ଜିନିଷ୍ରେ ମେହନତ କରବାର୍ ଲାଗି ପଡ଼୍ସି, କେନି ବି ଜିନିଷ୍ କରବାର୍ କେ ହେଲେ କଷ୍ଟ ଟିକେ କରବାର୍ ଲାଗି ପଡ଼୍ସି। ତ ସବୁ ଆଜ୍ ସଫା ସୁତରା କରୁଛେଁ, ଯେତ୍କି ବି କଲା କୁଲି କେନ୍ କେନ୍ ଆଡ଼େ ଜମା ଜମି ଜଲା ମଟା ମୁଟି ଘରେ ଲାଗିଛେ କିନି ସବୁଆଡ଼େ ଆଜ୍ ମୁଇଁ ପୁରା ସଫା କରୁଛେଁ। ଆଉ ଆହାଦେ କାଟା ମୁଇଁ ବନେଇ ସକଲିନ, ଆହାଦେ ମୁଇଁ ପୁଛା ଲଗେଇ ଦଉଛେଁ, ପୁଛା ଲଗେଇ ଦଉଁ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଆଉ ଆପଣମାନଙ୍କୁ କେନ୍ତା ଲାଗୁଛେ କମେଡି ମାନେ ଯେ, ମାନେ କମେଡିଟା ଆପଣମାନଙ୍କୁ କେନ୍ତା ଲାଗ୍ବା, ମାନେ ମୁଇଁ ଯେତେବେଲେ ଏଇ ଭିଡିଓଟା ଛାଡ଼ମି, ଭିଡିଓଟା ତ ଅପଲୋଡ ହେଇଥିବା ନା କମେଡିର, ତ କେନ୍ତା ଲାଗ୍ବା ଯେ କହେବେ ଆପଣମାନେ। ଯଦି ଆଉ ବ୍ଲଗିଂ ଭଲ୍ ଲାଗ୍ସି କି କମେଡି ଭଲ୍ ଲାଗ୍ସି କି ଆଉ କାଣା ଭଲ୍ ଲାଗ୍ସି ଯେ ଆପଣମାନେ ନିଶ୍ଚୟ ବତାବେ। ତ ଏବେ ଚାଲୁନ୍ ଆହାଦେ ଆମେ ପୁଛା ଲଗେଇ ଦେସି। ଆଉ ମୁଇଁ ସିଆଡ଼େ କିନି ଛୁଆମାନେ ଘାଏ ଚାଏ ଆଉ କାଣା କହେସନ୍ ଯେ ମ୍ୟାଗି ଖାଇ ସାରିଲିନ, ଆଉ କିନି ମୁଇଁ ଆଲୁ ସିଝେଇ ଦେଇଛେଁ ସିଆଡ଼େ। ଇଆଡ଼େ ମୁଇଁ ପୁଛା ପୁଛି ଲଗେଇଦେମି, ଆଉ ଯେନ୍ତା ଲଗେଇଲୁ ଆଉ ସଖାମି ଗାଧି ପକାମି, ଆଉ ତାରପରେ କିନି ପାଓ ଭାଜି ବନାମା। ଛୁଆମାନେ ପାଓ ଭାଜି କରୁଥିଲେ, ସେ ଯେନ୍ କାର୍ଟୁନ୍ ମାନକେ ନା ଦେସି କେଁ, କାର୍ଟୁନ୍ ମାନକେ ଦେସି ବେଲେ ସେଥି ଦେଖୁଛନ୍ ବର୍ଗର, ପାଓ ଭାଜି, ପିଜା, ଯେନ୍ଟା ଦେଖଲେ ଛୁଆମାନେ ହେଟା। ତ ସେ ଚିଆଁ କହୁଛେ ଆମର୍ କି ପାଓ ଭାଜି ଖାଏମି, ବର୍ଗର ଖାଏମି ମୋ ମା କହିକରି। ତ ଆନିଛନ୍ ପାଓ, ତ ସେଥିର୍ଲାଗି ପାଓ ଭାଜି ବନାମା ଆଜି। ଆଉ ଆପଣମାନଙ୍କୁ ମୁଇଁ ଦେଖାମି କେନ୍ତା ମୁଇଁ ବନଉଛେ ଯେ। ତ ସାଙ୍ଗମାନେ, ବେଡସିଟ୍କେ ମୁଇଁ ଅଲଗେଇ ଦଉଛେଁ ଇହାଦିକା, ବନ୍ଧା ଚତରା ତ ସରିଯାଇଥିଲାନ। ତ ଇଟା ଅଲଗେଇ କରି ଇହାଦିକା ଦୁସରା ବେଡସିଟ୍ ଆନିକରି ବିଛେଇ ଦେମା। ଆଉ ସକାଲୁ ସକାଲୁ ସବୁ ହାଉସ୍ ୱାଇଫ୍ ମାନକର୍ ଇଜ୍ କାମ୍ ଏ, ବନ୍ଧା ଚତରା, ପୁଛା ଲଗା, ବେଡସିଟ୍ ବିଛ, କପଡ଼ା ଆଇରନ୍ କର, କପଡ଼ା କାଚ, ରନ୍ଧା ବଢ଼ା କର, ଇଟା ହିଁ ଆମର୍ କାମ୍ ହି ଏ। ଆଉ ଅନ୍ୟ କାମ୍ କାଣା ଏ? ତ ଇହାଦିକା ଦେଖୁନ୍, ଏଟା ବିଛେଇ ଦଉଛେଁ ମୁଇଁ। ଏଟା ଜରି ଗୁଟେ ଦେଇ ଦେଇଥିସି ଆମର୍ ପ୍ରିନ୍ସି ସୁଇସି କହିକିରି। ଜାଡ଼୍ ମାସେ, ମାନେ ଜାଡ଼୍ ମାସର୍ ଭିଡିଓ ଏ କହ, ସେଥିର୍ ଲାଗି ଇହାଦିକା କହେବାର୍ କେ ଗଲେ ଆଉ ଜରି ଦୋସାବାର୍ ଲାଗି ନାଇଁ ପଡ଼ବାର୍, ଅଲଗେଇ ଦେଇଛେଁ ମୁଇଁ, ଖରା କଲାନ ଯେହେତୁ। ତ ଏଇ ଭିଡିଓଟା ପୁରୁଣା ଏ, ତ ସେଥିର୍ ଲାଗି କହିଦଉଛେଁ ମୁଇଁ। ଆଉ ଏଟା ବିଛେଇ ବୁଛା ସାରିଲା ପରେ ଇହାଦିକା ଏଟା ମୁଇଁ ପୁଛା ଲଗଉଛେଁ, ଯେନ୍ତା କି କହିଲି ଆପଣମାନଙ୍କୁ ମୁଇଁ 3-4 ଦିନ ହେଲାନ ପୁଛା ଉଛା ବି ନା ଲଗଉତେ, ଖାଲି ବନ୍ଧେଇ ଚତରେଇ କରି ପଲେଇ ଯାଉଥିଲୁ ଆମେ। ତ ଇଟା ଦୁଇ ଦି ଘାଏ ଲେଖା ପୁଛା ଲଗାବାର୍ ଲାଗି ପଡ଼ବା, ଆଉ ଏତ୍କି ଟିକେ କଲା ଉଡ଼ସି ଯେ ତ ନାଇଁ କହନ ପୁରା। ତ ସାଙ୍ଗମାନେ, ଘାଏ ପୁଛା ଲାଗି ସାରିଲା ପରେ ଇଟା ଇହାଦିକା ମୁଇଁ ସଫା କରୁଛେଁ। ବେସନ୍ ଇ ଜାଗାରେ ପଡ଼ିଥିଲା ଆଉ ସେଟା କିନି ପୁରା ଶୁଖିକରି ଲଟକି ଯାଇଥିଲା, ତ ସେଥିର୍ ଲାଗି ସେଟା ପାନି ଟିକେ ଦେଇକରି ଏଟାକେ ବୁତରାଲି। ଆଉ ଇହାଦିକା ଏଟା ଉତ୍କେଇ ଦଉଛେଁ ତାହାକେ। ତାରପରେ ଫିର୍ ଘେ ପୁଛା ଲଗେଇଦେମା। ଦୁଇ ଘେ ଲେଖା ନା ଲଗାଲେ ସଫା ନାଇଁ ହୁଏ, ଯେତ୍କି ଅସ୍କଟ୍ ହେଇଥିଲା ଯେ ନାଇଁ କହ ପୁରା। ଆଉ ଇଟା ଇହାଦିକା ପରଛି ଆଡ଼େ ଇଟା ଲଗେଇ ଦଉଛେଁ ପୁଛା। ଘର୍ ମାନେ କିଚେନ୍ ସରଲାନ, ଆଉ ଗୁଟେ ରୁମ୍ ବି ସରଲାନ ହେଟା ପୁଛା ଲଗା। ସବୁ କେନା ଦେଖାବାର୍ ନ ଆପଣମାନଙ୍କୁ। ତ ମତେ ବି ଭଲ୍ ନାଇଁ ଲାଗୁଥାଇ, କାଏଁଯେ ବେଲେ ଏତ୍କି ଦିନ୍ ହେଲାନ ଆପଣମାନଙ୍କୁ ମୁଇଁ ଭିଡିଓ ଦେଖେଇ ନାଇଁ ପାରୁଥାଇ। ଦେଖ ତ, ଇ ଭିଡିଓଟା ରହିଯାଇଥିଲା, 2 ମାସ୍ ଖଣ୍ଡେ ହେଲାନ। କାଏଁ କହେମି ବେଲେ ଇ ତାକର୍ ମୋବାଇଲରେ ଥିଲା ଭିଡିଓଟା। ତ ଦେଖୁନ୍, ପୋଛା ଲଗାଲା ଟାଇମ୍ରେ ଇମାନେ ଆସ୍ଲେ ବଜାର୍ ଥୁଁ ତୁନ୍ ଭାଜି ନେଇକରି, ଆଉ ସେ ସାଙ୍ଗେ ଗୁଟେ ପଟି ନେଇକରି ଆସିଛନ୍, ଯେନ୍ଟାକେ ହିନ୍ଦୀ ଆଡ଼କେ କହେସନ୍ ଚଟାଇ। ତ ବହୁତ ବଡ଼ଖା ଅଛେ ଇଟା, ମାନେ ଛୋଟ୍ ଛୋଟ୍ ପଟିକେ ମିଶାଲେ ଦୁଇଟା ପଟି ହେବା, ଆଉ ଇ ପଟିକେ 200 ଟଙ୍କା ଥି ଆନିଛେ ବୋଲି କହୁଥିଲେ। ତ ବଢ଼ିଆ ଶସ୍ତାରେ ମିଲିଛେ ଆଉ ବହୁତ ବଡ଼ଖା ପଟି ଏ। କିଏ ବି ଦେଖଲେ କିନି, କେତେ ବଢ଼ିଆ ଅଛେ, କେନୁ ଆନିଛ, ଆମର୍ ଲାଗି ବି ଆନିଦେବ କହେସନ୍। ତ ସମକୁ ମନ୍ ଆସି ଆସି ପଟିଟା, ମସ୍ତ ମୁଟା ବି ଅଛେ ଆଉ ଭଲ୍ ଲାଗଲା। ତ ସେଟାକେ ଏଦେ ଅଲଗେଇ ଦେଲେ, ଆଉ ଇଆଡ଼େ ଫେର୍ ମାଡ଼ି ମୁଡ଼ା ଦେଇଛନ୍, କଲା ହେଇଯାଇଛେ, ଫେର୍ ପୁଛମି ଇଆଡ଼କେ। ହେନ୍ତା ତ ହେସି, ଆଉ ଛୁଆମାନେ ଅଛନ୍ ତ ଆଉ ଇଆଡ଼େ ପୁଛୁଥିବ ବେଲେ ଛୁଆମାନେ କୁଦୁ ବି ଥିସନ୍। ତ ଛୁଆମାନେ ଚାଲିଲେ ଫେର୍ କଲା କଲା, ଫେର୍ ପୁଛ, ହେନ୍ତା ହେସି। ତ ସାଙ୍ଗମାନେ, ସବୁ ବୁତା ସରଲା, ଗାଧି ବୁଡ଼ି କରି ଇଟା ମୁଇଁ ପଲେଇ ଆସିଲିନ ପାଓ ଭାଜି ବନାବାର୍ ଲାଗି। ଆପଣମାନଙ୍କୁ ଦେଖଉଛେଁ, ସବୁ ତିଆରି କରି ମୁଇଁ ରଖିଦେଇଛେଁ। ତ ଦେଖିପାରୁଥିବେ ଆପଣମାନେ, ସବୁ ତୁନ୍ ଶାଗ୍ ଯେନ୍ ଯେନ୍ଟା ଲାଗବାର୍ କଥା ପାଓ ଭାଜିରେ, ଯେତ୍କି ମନ ଥିଲା କହ ତ। ଫୁଲକୋବି ଅଛେ, ସିମଲା ମିର୍ଚା ଆଉ ଲାଲ୍ ମୂଲା ଅଛେ, ଯେନ୍ଟା ନାଁ ଧରି ନା ବନେ ମତେ, ଆଉ ହରା ମଟର ଅଛେ, ଆଲୁ, ବିଟ୍, ଆଉ ହେଟା ପେଷ୍ଟ ମାନେ ପିଆଜ, ଲେସୁନ୍, ଅଦାର, ଏଟା ଟମାଟର ପେଷ୍ଟ, ଇଆଡ଼େ ଅଛେ ବଟର ଆଉ ପାଓ ଭାଜିର ମସଲା ଅଛି। ତ ବନାମା ସାଙ୍ଗମାନେ। ସାଙ୍ଗମାନେ, ଇହାଦେକା ବନାମା ପାଓ ଭାଜି, ଆଉ କେନ୍ତା ବନଉଛେଁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଇଟା ମୁଇଁ ପହଲା ବନଉଛେଁ, ମୁଇଁ କେବେ ନା ବନେଇଛେଁ। ବାକି ଦେଖିକିରି ବନଉଛେଁ। ଆଉ ମାନେ ଦେଖିଛେଁ କ, ବନେଇ ନାଥେ, ଇଟା ମୁଇଁ ପହଲା ବନଉଛେଁ, କେନ୍ତା ବନବା ଯେ ଦେଖମା। ତ ଚାଲୁନ୍ ଏବେ ବନାବାଟା ତିଆର କର୍ମା। କୁକରରେ ବନାମା, ଫଟାଫଟ ହେଇଯିବା ତିଆର। ଆଉ କଢ଼େଇରେ ନାଇଁ ବନାନା, କୁକରରେ ବନେଇ ଦଉଛେଁ। ହଁ ବେଟା, ଆଉଛେଁ। ତ ସେ ଚାହା ପିଇମି ବୋଲି କାନ୍ଦୁଛେ ଆମର ପ୍ରିନ୍ସି, ମୁଇଁ ଚାହା ଟିକେ ଦେଇଦେସି, ତାରପରେ ଆପଣମାନଙ୍କୁ ମୁଇଁ ଦେଖଉଛେଁ ମୁଇଁ କେଁ କାଁ ସାମାନ ନେଇଛେଁ ଯେ। ଆଉ ସାଙ୍ଗମାନେ, ମୁଇଁ ଯେନ୍ ଯେନ୍ ବି ମସଲା ଏଥିରେ ପକାମି ନି, ଆପଣମାନଙ୍କୁ ମୁଇଁ ବତାତେ ଯିମି, ବାକି ସବୁକେ ନା ବାହାର କରିନ, ଆଉ କାଁ କାଁଟା ମୁଇଁ ପକାମି। ତ ଠିକ୍ ଅଛି, ଚାଲୁନ୍ ଏବେ ତିଆରି କର୍ମା ଆମେ ପାଓ ଭାଜି। ତ ଇହାଦେକା ଦେଖୁନ୍, ମୁଇଁ କୁକର ବସେଇ ଦେଲିନ ଗ୍ୟାସରେ ଆଉ ଜଲେଇ ଦେଇଛେଁ। ଟିକେ ତପି ଯାଉ, ତାରପରେ ଇହାଦେକା ଦେଇଦେମା ବଟର। ବଟର ଖଣେ ଦେଇନଉଛେଁ। ଆଉ ତାରପରେ ଯେତ୍କି ତୁନ୍ ଶାଗ୍ ଅଛେ କିନି ସବୁକେ ଦେମା ଏଥି। ତ ଇଟା ଜିରା ଟିକେ ଦେଇନେଇଛେଁ, ଟିକେ ଘାଣ୍ଟି ନଉଛେଁ। ତାରପରେ ଫୁଲକୁବି। ଆଉ ଇ ପାଓ ଭାଜିଟା ତ ଆପଣମାନେ ଦେଖିଛନ୍, ଖାଇଛନ୍ ବି, ପୁରା ସବୁ ମିକ୍ସ ହେଇକରି ଥିସି, ବିଲି କରି, ତବ୍ ତ ହି ବଢ଼ିଆ ଲାଗ୍ସି। ବିଟ୍ ଦେଇଦେଲି, ମଟର ଚନା, ଆଲୁ, ଲାଲ୍ ମୂଲା, ସିମଲା ମିର୍ଚ, ଯେତ୍କି ଅଛେ ସବୁକେ ଦେଇନେମା ଆଉ ତାହାକେ ଭଲସେ ମିକ୍ସ କରିନେମା। ଆଉ ଇଟା ଆପଣମାନେ ଚାହେଁବେ ତ କଢ଼େଇରେ ବି, ଗଞ୍ଜରେ ବି ସିଝେଇ ପାରବେ। ଆଉ କୁକର୍ ଥି କଲେ କାଣା ଝଟପଟ୍ରେ ହେଇଯାଏସି, ଦୁଇ ସିଟିରେ ରେଡ଼ି। ତ ନୁନ୍ ଟିକେ ଦେଇଦେଲି ଇହାଦେକା ଦେଖୁନ୍, ଆଉ ହଲ୍ଦି ଦେଇଦେମା ଗୁଟେ ଚାମଚ। ଆଉ ତାହାକେ ଦୁଇ ସିଟି ଲଗେଇଦେଲେ ପୁରା ବିଲବିଲା ହେଇକରି ସିଝିଯିବା। ଜହ ବିଲାବାର୍ ଲାଗି ନାଇଁ ପଡ଼େ, ସିଝି ଯାଏସି, ବିଲି ଯାଏସି ପୁରା। ତ ଦେଖୁନ୍, ଟିକେ ବାଗିର୍ ପାନି ଦେଇଦେଲି ମୁଇଁ, ବେଶୀ ପାନି ନାଇଁ ଦେଇ। ଫୁଲ୍ ଆଞ୍ଚରେ ପୁରା ଦୁଇ ସିଟି ହେଇଯିବା ଏଇଟା। ତାରପରେ ବନାମା। ତ ଦେଖୁନ୍, ଇହାଦେକା ମୁଇଁ ଲଗେଇଦେଲି ଢକନ୍। ଆଉ ଦେଖୁନ୍, ଇହାଦେକା ସିଟି ଖୁଲ୍ଲା ପରେ ଇହାଦେ ଖୁଲିକରି ଦେଖୁଛେଁ ମୁଇଁ, ସିଝିଛି କି ନା ସିଝି କହିକରି। ସିଝି ଯାଇଛେ, ପାନି ବି ଟିକେ ଲାଗ୍ବା ଆଉ ଟିକେ, ଠିକ୍କେ ଠିକ୍ ହେଇଯାଇଛେ ପାନିଟା। ଟିକେ ଝୋଲ୍ ବାଗି ଟାଇପ୍ ହେଲେ ଯାଇ ଭଲ୍ ହେସି। ତ ଦେଖୁନ୍, ଇହାଦେକା ଡୁଆରେ ଏନ୍ତା ମୁଇଁ ବିଲେଇ ଦଉଛେଁ, ଆପଣମାନେ ଚାହେଁବେ ତ ଦାଏଲ୍ ବିଲାରେ ବି ବିଲେଇ ପାରବେ, ଆଉ ସେ ବିଲାବାର୍ ଲାଗି ଗୁଟେ ମିଲସିନ ବି, ସେଥି ବି ଆପଣମାନେ ବିଲେଇ ପାରବେ। ତ ଏଇଟା ପୁରା ବିଲେଇ କରି ସବୁକେ ରଖିଦେମା। ତାରପରେ ଦେଖୁନ୍, କଢ଼େଇ ବସେଇ ଦେଇଛେଁ ମୁଇଁ, ବଟର୍ ଖଣେ ଦେଇଦେଲି। ଆପଣମାନେ ତେଲ୍ ଦେଇକରି ବି ବନେଇ ପାରବେ ଯେ, ବଟର୍ ଟିକେ ଦେଲେ ପାଓ ଭାଜିର ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ତ ଇହାଦେକା ଦେଇଦେଲି ହେଟା କଞ୍ଚା ମିର୍ଚା। ଫେର୍ ଇହାଦେକା ଦେଇଦେମା ଏଇଟା ପେଷ୍ଟ, ପିଆଜ, ଲେସୁନ୍ ଆଉ ଅଦ୍ରକ, ଅଦାର ପେଷ୍ଟ ଏଇଟା। ଟିକେ ଭାଜି ହେଇଗଲା ପରେ ଏଇଟା 1 ଚାମଚ ହଲ୍ଦି, ଫିର୍ 1 ଚାମଚ ଏଟା କଲର୍ ଦେଇଦେଇଛେଁ ମୁଇଁ। କଲର୍ ଟିକେ ଗୁଟେ ନାଇଁ, ଆଉ ଟିକେ ଅଧା ଦେଲି ବି, 1.5 ଚାମଚ ଦେଇଦେଲି। କାଏଁ ବେଲେ ଲାଲ୍ ଦିଶବାର୍ କଥା, ଲାଲ୍ ଦିଶଲେ ଯେ ବହୁତ ବଢ଼ିଆ ଲାଗ୍ସି। ଆଉ ଏନ୍ତେ ଦେବି ସେଥି ବିଟ୍ ଦିଆ ହେଇଛେ, ତ ବିଟ୍ ଦେଇଦେଲେ କାଣା ହେସି କି ଲାଲ୍ ହେସି। ଆଉ ଏଟା ଧନିଆ ପାଉଡର ଦେଇଦେଲି ମୁଇଁ 2 ଚାମଚ। ଆଉ ଟିକେ ମିକ୍ସ କରିଦେମା ତାହାକେ। ବିଟ୍ ଦେଇନେଲେ ଜହ କଲର୍ ଦେବାର୍ ଲାଗି ନା ପଡ଼େ। ଆଉ ଏଟା ଟମାଟର ପେଷ୍ଟ, ବଡ଼େ ବଡ଼େ ଟମାଟର ଦୁଇଟା ମୁଇଁ ପେଷ୍ଟ ବନେଇ ନେଇଥିଲି ଏଟାକେ। ତ ଦେଖୁନ୍, ଏନ୍ତେ ବି ଲାଲ୍ ଦିଶୁଛେ ଏଇଟା। ତ ଘାଣ୍ଟି ଦେମା, ଭଲସେ ହଉ ଏଇଟା। ଏଇଟା ମୁଇଁ ପହେଲା ଥର ବନେଇଥିଲି। ଫିର୍ ଏଇଟା ପାଉ ଭାଜିର ଯେନ୍ ମସଲା ନିକା, ସେଟା ଦେଇ ଦେଇଛେ ମୁଇଁ। ହେ ମସଲା ନା ଦେଲେ ପାଉ ଭାଜି କେନ୍ତେ କରି ଲାଗ୍ବା? ସବୁଥି ତ ମସଲା ମାନେ ମିଲଲାନ ଆଜକାଲ୍। ଏଟା ନୁନ୍ ଟିକେ ଦେଇଦେଲି। ପାଉ ଭାଜି ମସଲା, ଚାଟ୍ ମସଲା, ଚିକେନ୍ ମସଲା, ସବୁ ପ୍ରକାରର ମସଲା, କେନ୍ଟା ନା ମିଲବାର୍ ବୋଲି ନୁହେଁ। ତ ଦେଖୁନ୍, ଇହାଦେ ଏଟା ହେଇଥିଲାନ ମସଲାଟା। ଫିର୍ ଯେତ୍କି ତୁନ୍ ଭାଜି ଘାଣ୍ଟି କରି ରଖିଥିଲା ଆମେ, ସବୁକେ ଦେଇଦେମା। ଚନା ମାନେ ଟିକେ ଟିକେ ଦିଶୁଛେ ଗୁଟା ଗୁଟା, ହେଟାକେ ଫିର୍ ସେ ଆଉ ଘେ ବିଲେଇ ଦେମି ମୁଇଁ ଭଲ୍ କରି। ଟିକେ ପାନି ଦେଇଦେମା, ଭଲ୍ ହେଇଛେ ପୁରା। ପାଏନ୍ ଟିକେ ଦେଇଦେଲେ କାଣା କି ଭଲସେ ସେଟା ଫୁଟିଯିବା, ଭଲ୍ କରି ହେଇପାରବା। ବୁଥି ବୁଥି ତ ଖାଇ ହେବାର୍ କଥା ନା। ତ ଦେଖୁନ୍, ସବୁଆଡ଼େ ମିଶେଇ କରି ତାହାକେ ଫେର୍ ଟିକେ ମୁଇଁ ହେଟା ବିଲେଇ ଦେଲି ଡୁଆଥି, ଟିକେ ଫୁଟଲାନ। ଝଟପଟ୍ରେ ହେଇଯାଏସି ପାଓ ଭାଜିର ରେସିପିଟା। ମୁଇଁ ଖାଇଥିଲି ଆଉ ଦେଖି ବି ଥିଲି ବନାବାରଟା, ବାକି କେଭେ ନାଇଁ ବନେଇଥେଇନ। ଆଉ ଇଟା ହାଦିକା ମୁଇଁ କସ୍ତୁରୀ ମେଥି ଦେଇ ଦଉଛେ ମୁଇଁ ମସଲି କରି ଭଲ୍ କରି। ପହେଲାନୁ ବି ଆପଣମାନେ ଦେଇପାରବେ ମସଲା ବେଲେ। ଆଉ ଇଟା ହାଦିକା ହେଟା ଟମାଟର ସସ୍ ଟିକେ ଦେଇଦେଲି। ଆଗୁନ ଦେବାର୍ କଥା, ମୁଇଁ ଭୁଲି ଯାଇଥିଲି, ହେଥିର୍ ଲାଗି ହେଟା ପଛେ ଦେଲି। ଆଉ ସସ୍ ତ କିଛି ନା ହୁଏ ବୋଲି ପଛେ ଦେଇଦେଲି। ଏଟା ଧନିଆ ପତର୍ ଦେଇନେଲି। ତ ରେଡ଼ି ହେଇଗଲା ସାଙ୍ଗମାନେ ପାଓ ଭାଜିର ରେସିପିଟା। ଆଉ ଇହାଦେକା ଆମେ ପାଓ ଯେନ୍ ନେଇକେ ତାହାକେ ବଟର୍ରେ ସେକି ଦେମା ଟିକେ। ହେଟାକେ ଭାଜି ଆଉ ଏଟାକେ ପାଓ। ବାରେ ନାରେ କହେସି ମୁଇଁ। ଆଉ ହେନ୍ତେ ଖାଲି କହେମା ବେଲେ ପାରୁଟି ଏ। ପାରୁଟି ଆଉ ତୁନ୍ କହେଲେ ହଲେ ଚଲବା ବଲ। ତ ସାଙ୍ଗମାନେ ଦେଖୁନ୍, ପାଓ ଭାଜିର ମସଲା ଟିକେ ଆଉ ଧନିଆ ପାଉଡର ଟିକେ ହେଟା ମୁଇଁ ଭୁରେଇ ଦଉଛେଁ। ଟିକେ ମସଲା ବାଲା ହଲେ ଖାଏମା, ଆଉ ସାଦା ହଲେ ବନାମା। ତ ବେଶୀ ଇଟା ମସଲା ବାଲା ନୁହେଁ, ଟିକେ ଟିକେ ଦେଇଥିଲି। ତ ଇହାଦେକା ଦେଖୁନ୍, ଏଟା ସେକି ଦଉଛେଁ ପାଓକେ, ଆଉ ଦୁହି ଆଡ଼େ ଉଲ୍ଟେଇ ପୁଲ୍ଟେଇ ଦେମା, ତାପରେ ହେଇଗଲା ରେଡ଼ି। ତ ଏନ୍ତା ଉଲ୍ଟେଇ ଦେମା। ଦେଖୁନ୍, ମସଲା ଲଟକିଛେ, ଭଲ୍ ଦିଖ୍ସି ଦେଖବାର୍ ଥୁ। ବାକି ସାଦା ଟିକେ ଖାଇଲେ ହଲି ଭଲ୍ ଲାଗ୍ସି। ତ ଦୁଇ ପ୍ରକାର ଆପଣମାନଙ୍କୁ ବତେଇଦେଲି, ଯେନ୍ତା ବି ଖାଇବେ। ତ ଦେଖୁନ୍, ଏନ୍ତା କରି ରଖିଦେମା, ଇହାଦେକା ସଜେଇ ଦେମା ଟିକେ। ଭାଜି ଦେମା ଇହାଦେ। ଭାଜି ବୋଇଲେ ଶାଗ୍ ଭାଜିକେ ବୁଝାସି ଫିର୍। ନାଁ ମାନେ ଦେଖ ତ କେନ୍ତା କେନ୍ତା ନାଁ ମାନେ ଦଉଛନ୍ ଯେ। ସବୁ ପନିପରିବାକେ କାଟି କରି ଦିଆ ହେଇଯାଇଛେ, ସେଟାକେ ବିଲେଇ ବୁଲା ସାରଲେ ସେଟା ଭାଜି ହେଇଯାଉଛି। କାଁ କର୍ମା କହ, ଯେନ୍ଟା ଚଲି ଆସୁଛି। ତ ଦେଖୁନ୍, ଇହାଦେ ଏଟା ପିଆଜ କାଟି କରି ଦେଇ ଦଉଛେଁ। ଆପଣମାନେ ଚାହିଁବେ ତ ଗୋଲ୍ ଗୋଲ୍ ବି ସଲାଡ୍ ବାଗେ କାଟି କରି ଦେଇ ପାରବେ। ଆଉ ଲେମ୍ବୁ ଖଣ୍ଡେ ଦେଇ ଦେଇଛେଁ। ଲେମ୍ବୁ ବି ସେଥି ଏନ୍ତା ଟିକେ ଦେସନ୍ ରସ୍ କହ ତ, ବନାଲା ବେଲେ ବି ଦେସନ୍। ଫିର୍ ହେଇଗଲା ରେଡ଼ି। क्या खा रहे हो रे? पाव भाजी। पहले खाओ। से मेरी मम्मी आप लोगों को बताएंगे। हम लोग को अच्छा लगा। मुझे बहुत यम्मी लगा। और इसका ये जरूर जरूर सब्सक्राइब कीजिए, लाइक कीजिए, शेयर कीजिए। इधर देख ना, कहाँ देख रही है? ऊपर। ले बोल। लाइक कर दिया, शेयर कर दिए। और कैसे लगेगा बताइएगा हमको। कैसे लगेगा बताइएगा हमको। कैसे लगेगा बोल। कैसे बोलते हैं? बोल, कैसे लगेगा बताइएगा हमको कमेंट बॉक्स में। बनाइएगा बोल दे, बनाइएगा, खाइएगा। बनाइएगा, खाइएगा। कैसे लगेगा बनाइए, बताइएगा। हाँ। शेयर कर दिए, लाइक कर दिए, बेल बटन तो दबा दिए, दबा देंगे। पेट को भी दबा दीजिएगा, बोल। पेट तो दबाते नहीं है, तो बोल। डालो ना, डांटेंगे। गंदी बात है। ऐसा मेरे को और गाइस लोग, मैं पढ़ने जाऊंगी बोल दे। मेरी बड़ी आंटी टीवी पे देखते हैं मुझे। अच्छा बात करते हैं। रोज वीडियो देखते रहिएगा मेरी मम्मी का। रोज मेरे मम्मी का वीडियो देखते रहिए प्लीज गाइस लोग। हम लोग रोज आएंगे गाइस लोग। गाइस लोग, हम लोग रोज आते हैं। मुझे पता है आप लोग लाइक करेंगे। और कमेंट में जरूर लिख के बताना जब आप बनाओगे तो, और अच्छा लगा भी तो कमेंट में बताना। कमेंट में जरूर बताना। हम लोग आपका कमेंट को हम लोग देखेंगे। पढ़ाई करके लिखना। आप बनाना, हम लोग को आप खाना है। ଓକେ। ତ ସାଙ୍ଗମାନେ ଦେଖୁନ୍, ଇହାଦେକା ବଟର୍ ଟିକେ ଦେଇକରି ଇଟାକେ ମୁଇଁ ସାଦା ସେକି ଦଉଛେଁ। ଆଉ ଛୁଆମାନଙ୍କୁ ବହୁତ ପସନ୍ଦ ଆସୁଛେ, ସେଟା ଦେଖିକିରି ବହୁତ ବଢ଼ିଆ ଲାଗଲା ମତେ। ସେମାନେ ହିଁ କହିଥିଲେ ପାଓ ଭାଜି ବନାବାର୍ ଲାଗି, ତାକର୍ ଖୁସି ଲାଗି ଇଟା ମୁଇଁ ବନେଇଥିଲି, ଆନି କହିଥିଲି ପାଓ। ଆଉ ଦେଖୁନ୍, ଗୁଟେ ପାକେଟ୍‌ରେ ଛଅଟା ଥିସି ପାଓ। ତ ଇଟା ଗୁଟେ ପାକେଟ୍ ଖତମ୍ ହେବା, ତାରପରେ ଆଉ ଗୁଟେ ପାକେଟ୍, ଦୁଇ ପାକେଟ୍ ଆନିଥିଲି, ଆଉ ଗୁଟେ ପାକେଟ୍‌କେ ଆମେ ଦୁଇ ଜଣେ ଖାଏମୁ, ଆଉ ଇଟା ଛୁଆମାନେ ଖାଏଲେ। ତ ଏନ୍ତା ଦୁହି ଆଡ଼େ ଉଲ୍ଟେ ପୁଲ୍ଟେ କରି ସେକି ଦଉଛେଁ। ଆଉ ଛୁଆମାନଙ୍କୁ ଖାଇବାର୍ ଲାଗି ଦେଇଥିଲି ବେଲେ ମୁଇଁ ବଟର୍ ନା ଦେଇଥାଇ ପାଓ ଭାଜିଥି, ମାନେ କି ଭାଜିଥି କହ ତ। ଏଇଟା ଦେଖୁନ୍, ଆଉ ଗୁଟେ ପାକିଟ୍, ଏଟା ଗୁଟେ ସରଲା, ଏଟା ଛୁଆମାନଙ୍କୁ ଦେଲି, ଏଟା ଫେର୍ ଗୁଟେ ପାକିଟ୍ କରୁଛେଁ। ଏଟା ହମର୍ ଲାଗି ଇହାଦେକା କରାହଉଛି। ଭାଜିଥି ବଟର୍ ନା ଦେଇଥି ଛୁଆମାନଙ୍କୁ, କାଁଜେ ବେଲେ ସେ ଘି ବାଗିର୍ ଦିଖ୍ସି କିନି ଉପରେ ବେଲେ ଇଟା କାଣା ବୋଲସନ୍, ଟିକେ ବାନିସନ୍ ଦୁହି ଛୁଆ। ତ ସେଥିର୍ ଲାଗି ତାହାକୁ ଅଲଗ୍ ସେ ନା ଦେଇଥେଇନ। ତ ଦେଖୁନ୍, ଇଟା ହମର୍ ଲାଗି ଇହାଦେକା ତିଆରି କରି ନଉଛେଁ ମୁଇଁ। ତାହାକୁ ପହେଲା ଦେଇ ଆଇଲି ମୁଇଁ ଇଟା ଚାରିଟା ସେକି କରି। ଆଉ ଇହାଦେକା ଇଟା ଦେଖୁନ୍ ହେଇଗଲା ରେଡି। ଭାଜି ଉପରେ ଦେଇ ନେଇଛେଁ ମୁଇଁ ବଟର୍ ଟିକେ ଆଉ ପିଆଜ୍ ଦେଇ ନେଇଛେଁ, ଲେମ୍ବୁ ନା ଦେଇ। ମତେ ଜହ ଖଟା ଭଲ୍ ନାଇଁ ଲାଗେ। ତ ରେଡି ହେଇଥିଲା ଭାଜି, ପାଓ ଭାଜି। ତ ଇଟା ଦେଖୁନ୍, ଇହାଦେକା ମୁଇଁ ଖାଇ ଦଉଛେଁ, ଟ୍ରାଏ କରୁଛେଁ କେନ୍ତା ଲାଗୁଛେ ଯେ। ଆଉ ବହୁତ ହି ବଢ଼ିଆ ଲାଗୁଥିଲା, ଟେଷ୍ଟି ଲାଗୁଥିଲା। ମତେ ବିଶ୍ୱାସ ନା ହଉଥାଇ କି ମୁଇଁ ପହେଲା ବନେଇଛେଁ ଆଉ ଏତ୍କି ବଢ଼ିଆ ଲାଗୁଛେ କହିକିରି। ଆପଣମାନେ ବି ନିଶ୍ଚୟ ଟ୍ରାଏ କରବେ, ବନେଇକିରି ଦେଖବେ ଆଉ ଖାଇକିରି ଦେଖବେ ଆଉ କମେଣ୍ଟ ବକ୍ସରେ କହେବେ କେନ୍ତା ଲାଗଲାଟା। ଆଉ ଲାଇକ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ ସାଙ୍ଗମାନେ। ମୂଲରୁ ଶେଷ ଯାଏ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଭେଟମା ଆମେ ଆଉ ଗୁଟେ ଭିଡ଼ିଓରେ, ସେତେବେଲେ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ।